ଜୁହାର, ମୁଇଁ ଯଶସ୍ୱିନୀ, ସମ୍ବଲପୁରୀ କିଚେନ୍‌କେ ଆପଣମାନଙ୍କୁ ସ୍ୱାଗତ। ଆଜ୍ ମୁଇଁ ଆପଣମାନଙ୍କୁ ଶୁଖା ମିର୍ଚା, ଅଦା ଆଉ ଲେସୁନ୍‌ର ବଢ଼ିଆ ଆଚାରଟେ ବନେଇକରି ଦେଖାମି, ଯେନ୍ଟାକି ଖରାରେ ବି ଦେଖାବାର୍ ଲାଗି ନି ପଡ଼େ ଆଉ ଇ ଆଚାରଟା 10 ମିନିଟ୍‌ରେ ହିଁ ଖାଇବାର୍ ଲାଗି ରେଡ଼ି ହେଇଯାଏସି। ଆପଣମାନେ ଏଟାକେ ବନେଇ ସାରୁନ୍ ସାର୍ ଖାଇପାରବେ। ତ ଚାଲୁନ୍ ଦେଖମା ଆଜିର ଇ ଆଚାର ରେସିପି ମୁଇଁ କେନ୍ତା କରି ବନଉଛେଁ। ତାର୍ ପହେଲା ଆମେ ଦେଖିଦଉଁ ଆମକୁ ସବୁ କେନ୍ କେନ୍ ସାମାନ ଲାଗବା। ଶୁଖା ମିର୍ଚା ଦେଖୁନ୍, ଇନ ଗୁଟେ ମିଡିୟମ୍ ସାଇଜ୍‌ର ଗିନାରେ ଗୁଟେ ଗିନା ନେଇଛେଁ। ମିର୍ଚାକେ ପହେଲା ସଫା କରି ଧୁଇଦେବେ, ତାପରେ ତାକେ ଖରାରେ ଶୁଖେଇଦେବେ, ତାର୍ ପାନିଟା ଶୁଖବାର୍ ତକ୍। ତାପରେ ତାର୍ ଢେଣ୍ଟିମାନଙ୍କୁ ଏନ୍ତା ଛଡ଼େଇ କରି ରଖବେ। ଲେସୁନ୍ ନେଇଛେଁ ଇନ ଗୁଟେ ଛୋଟ୍ ଗିନାରେ ଗୁଟେ ଗିନା। ଆଉ ତାର୍ ଛାଲି ଛଡ଼େଇ କରି ରଖିଛେଁ। ଅଦାକେ ବି ପହେଲା ସଫା କରି ଧୁଇ ଦେଇଛେଁ, ତାପରେ ତାର୍ ଛାଲି ଛଡ଼େଇ କରି କାଟି କରି ରଖିଛେଁ। ଲେମ୍ବୁ ରସ୍ ନେଇଛେଁ 1 କପ୍। ସୁରସୋ ତେଲ୍ ନେଇଛେଁ ଅଧା କପ୍। ଆଉ ଆଚାର ଲାଗି ସୁରସୋ ତେଲ୍ ୟୁଜ୍ କରବେ, ଅଲଗା କେନ୍ସି ତେଲ୍ ୟୁଜ୍ ନାଇଁ କରବେ। ନୁନ୍ ନେଇଛେଁ ସ୍ୱାଦ ଅନୁସାରେ, ହଲ୍‌ଦି ପାଉଡର 1 ବଡ଼ ଚାମଚ, ଜିରା 1.5 ଚାମଚ, ସୁରସୋ 1.5 ଚାମଚ, ପାନମୋହରି 1 ଚାମଚ, ମେଥି 1 ଚାମଚ ଆଉ ହିଙ୍ଗୁ ଅଧା ଚାମଚ। ତ ପହେଲା ଆମେ ଇ ମିର୍ଚା, ଅଦା ଆଉ ଲେସୁନ୍‌କେ ଦରଦରା କରି ଗ୍ରାଇଣ୍ଡିଙ୍ଗ କରିଦେମା। ଦେଖୁନ୍, ମୁଇଁ ତାକେ ଗ୍ରାଇଣ୍ଡିଙ୍ଗ କରିଦେଲିନ। ଆଉ ତାକେ ଏନ୍ତା ଦରଦରା କରି ଗ୍ରାଇଣ୍ଡିଙ୍ଗ କରବେ, ପୁରା ଚିକନ୍ ବି ନି କରବେ କି ବେଶୀ ବଡ଼ ବଡ଼ ଖଣ୍ଡ ବି ନି କରବେ। ମୁଇଁ ଆପଣମାନଙ୍କୁ ଗୁଟେ ଚାମଚ ଆନିକରି ଦେଖଉଛେଁ। ଦେଖୁନ୍, ଅଧା ଇନ ପାଉଡର ଟାଇପ୍‌ର ଅଛେ, ଆଉ ଅଧା ଖଣ୍ଡ ଖଣ୍ଡ ଅଛେ ମିର୍ଚା। ଅଦା ବି ସେମ୍ ହେନ୍ତା, ଅଧା ଦରଦରା ହେଇଛେ, ଅଧା ଟିକେ ବଡ଼ ବଡ଼ ଖଣ୍ଡ ଅଛେ। ଲେସୁନ୍‌କେ ବି ହେନ୍ତା ଅଧା ବଡ଼ ବଡ଼ ଖଣ୍ଡ ରଖିଛେଁ, ଆଉ ଅଧା ଛୋଟ୍ ଛୋଟ୍ ଅଛେ। ଆପଣମାନେ ଚାହିଁଲେ ଇତାକେ ଚପର୍‌ରେ ବି ଚପ୍ କରିପାରବେ। ମୁଇଁ ଇନ ଗ୍ରାଇଣ୍ଡରରେ କରିଛେଁ। ତ ଇତାକେ ସାଇଡ୍ ଆଡ଼େ ରଖିଦେମା। ତାପରେ ଆମେ ଇନ ଗ୍ୟାସ୍ ଅନ୍ କରିକରି କରେଇ ଗରମ କର୍ମା। କରେଇ ଗରମ ହେଇଗଲା ପରେ ଆମେ ଏଥିରେ ଦେମା ଜିରା, ପାନମୋହରି ଆଉ ମେଥି, ଆଉ ଇ ସବୁକେ ଆମେ 1 ମିନିଟ୍ ତକ୍ ଭାଜ୍ମା। ଦେଖୁନ୍, ଇଟା ଭାଜି ହେଇଗଲାନ, ଏଥିରୁ ବହୁତ ବଢ଼ିଆ ସ୍ମେଲ୍ ଆସୁଛେ। ତ ଏଛେନ୍ ଆମେ ଗ୍ୟାସ୍‌ର ଫ୍ଲେମ୍‌କେ କରିଦେମା ଅଫ୍। ଆଉ ଗ୍ୟାସ୍‌ର ଫ୍ଲେମ୍‌କେ ଅଫ୍ କଲା ପରେ ଆମେ ଏଥିରେ ଦେମା ସୁରସୋ। ଆଉ ତାକେ ଟିକେ ଭାଜିଦେମା। କରେଇଟା ଗରମ ଅଛେ ତ ସୁରସୋଟା ବି ଭଲ୍ କରି ଭାଜି ହେଇଯିବା। ତ ମସଲା ଇନ ଭାଜି ହେଇଗଲାନ, ଏଛେନ୍ ଆମେ ତାକେ ଥଣ୍ଡା କରିଦେମା। ଆଉ ଥଣ୍ଡା ହେଲା ପରେ ହିଁ ତାକେ ଦରଦରା କରି ଗ୍ରାଇଣ୍ଡିଙ୍ଗ କର୍ମା। ଦେଖୁନ୍, ମୁଇଁ ତାକେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ମୁଇଁ ହାତେ ଆପଣମାନଙ୍କୁ ଟିକେ ଦେଖଉଛେଁ। ଦେଖୁନ୍, ଆଚାର ଲାଗି ମସଲା ଏନ୍ତା ଦରଦରା କରି ହିଁ ଗ୍ରାଇଣ୍ଡିଙ୍ଗ କରବେ। ତାପରେ ଆମେ କରେଇ ଗରମ କରି କରି ଏଥିରେ ଦେମା ତେଲ୍। ଆଉ ତେଲ୍‌କେ ଆମେ 1 ମିନିଟ୍ ତକ୍ ଭଲ୍ କରି ଗରମ ହେବାର୍‌କେ ଦେମା ମିଡିୟମ୍ ଫ୍ଲେମ୍‌ରେ, ଯେନ୍ତା ତେଲ୍‌ରୁ ଧୂଆଁଟା ବାହାରି ଯିବା। ତାପରେ ଏଥିରେ ଦେମା ହିଙ୍ଗୁ। ତାପରେ ଏଥିରେ ଦେମା ଅଦା ଆଉ ଲେସୁନ୍। ଅଦା ଆଉ ଲେସୁନ୍ ଦେଲା ପରେ ଆମେ ତାକେ ଭଲ୍ କରି ମିଶେଇ ଦେମା। ଆଉ ମିଡିୟମ୍ ଫ୍ଲେମ୍‌ରେ ଆମେ ତାକେ 2 ମିନିଟ୍ ତକ୍ ଭାଜ୍ମା, ଯେନ୍ତା ଅଦା ଆଉ ଲେସୁନ୍ ଟିକେ ସଫ୍ଟ ହେଇଯିବା। ଆଉ ଆପଣମାନେ ଇ ଆଚାରରେ ହିଙ୍ଗୁଟା ବି ଦେବେ, ହିଙ୍ଗୁ ଦେଲେ ଆଚାରର ଟେଷ୍ଟ ବହୁତ ବଢ଼ିଆ ଆଏସି। ଦେଖୁନ୍ ଇନ, ଇତାକେ ଭାଜବାର୍ 2 ମିନିଟ୍ ହେଇଗଲାନ, ଲେସୁନ୍ ଆଉ ଅଦା ବି ଏଛେନ୍ ଟିକେ ସଫ୍ଟ ହେଇଗଲାନ। ତ ଏଛେନ୍ ଆମେ ଏଥି ଦେମା ମିର୍ଚା, ହଲ୍‌ଦି ପାଉଡର ଆଉ ସ୍ୱାଦ ଅନୁସାରେ ଦେମା ନୁନ୍। ଏଛେନ୍ ଆମେ ଇ ସବୁକେ ଭଲ୍ କରି ମିଶେଇ ଦେମା ଆଉ 1 ମିନିଟ୍ ତକ୍ ଇତାକେ ଭାଜ୍ମା ମିଡିୟମ୍ ଫ୍ଲେମ୍‌ରେ। ଦେଖୁନ୍, ଇଟାକେ ଭାଜବାର୍ 1 ମିନିଟ୍ ହେଇଗଲାନ। ଆଉ ଏଥିରେ ବେଶୀ ତେଲ୍‌ର ଦରକାର ବି ନି ପଡ଼େ। ଆଚାର୍ ବନାଲେ ଯେନ୍ତା ଏକ୍ସଟ୍ରା ତେଲ୍ ଦେସନ୍ ଆଚାର୍‌କେ ଡବାରେ ଭରି ସାରିଲା ପରେ, ଏଥିରେ ଏନ୍ତା କରବାର୍ ଲାଗି କିଛି ନି ପଡ଼େ। ତାପରେ ଆମେ ଏଥି ଦେମା ଲେମ୍ବୁ ରସ୍, ଆଉ ଇତାକେ ଭଲ୍ କରି ମିଶେଇ ଦେମା। 1 ମିନିଟ୍ ଆମେ ଇତାକେ ମିଡିୟମ୍ ଫ୍ଲେମ୍‌ରେ କୁକ୍ କର୍ମା, ଯେନ୍ତା ଲେମ୍ବୁ ରସ୍‌ଟା ଟିକେ ଶୁଖିଯିବା। ତ ତ ଦେଖୁନ୍, ଇନ ଲେମ୍ବୁ ରସ୍ ଭଲ୍ କରି ଶୁଖି ଯାଇଛେ, ଆଉ ମିର୍ଚା, ଅଦା, ଲେସୁନ୍ଟା ଭଲ୍ କରି ଭାଜି ହେଇକରି ବି ଇଥିରୁ ଏକ୍ସଟ୍ରା ତେଲ୍ ବି ବାହାରି ଯାଇଛେ। ତ ଏଛେନ୍ ଆମେ ଗ୍ୟାସ୍ର ଫ୍ଲେମ୍କେ କରିଦେମା ଅଫ୍। ତାପରେ ଏଇଥି ଯେନ୍ ବନେଇଥିଲା ଆଚାର୍ ମସଲାକେ ଦେମା। ଆଉ ଇତାକେ ଆମେ ଭଲ୍ କରି ମିଶେଇଦେମା। ଆଚାର୍ ମସଲା ଦେଲା ପରେ ଇତାକେ ଆଉ କୁକ୍ କରବାର୍ ଲାଗି ନି ପଡ଼େ, ସେଥିଲାଗି ଗ୍ୟାସ୍ର ଫ୍ଲେମ୍ଟା ଅଫ୍ କରବେ। ଆଉ ମସଲାଟା ତ ପହେଲାନୁ ଭଜା ହେଇଛେ, ବେଲେ ଗ୍ୟାସ୍ର ଫ୍ଲେମ୍କେ ଅଫ୍ କରବେ ଆଉ ମସଲାକେ ଦେଇଦେବେ ଆଉ ଭଲ୍ କରି ଇତାକେ ମିଶେଇଦେବେ। ଦେଖୁନ୍, ମୁଇଁ ଇତାକେ ଭଲ୍ କରି ମିଶେଇଦେଲି ନ। ଏଛେନ୍ ଆମେ ଇତାକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଥଣ୍ଡା ହେଲା ପରେ ଇତାକେ ଆପଣମାନେ କେନ୍ସି ବି ପ୍ଲାଷ୍ଟିକ୍ କିମ୍ବା କାଚର ଜାର୍ରେ ଷ୍ଟୋର୍ କରିକରି ରଖିପାରବେ। ଆଉ ଧ୍ୟାନ ଦେବେ, ଜାର୍ଟା ଯେନ୍ତା ସଫା ଥିବାର୍ କଥା, ସେଟା ଉଦା ନି ହେଇଥିବାର୍ କଥା। ଉଦା ଥିଲେ ଆଚାରଟା ଖରାପ ହେଇଯାଏସି। ଆଉ ଇତାକେ ଖରାରେ ବି ଦେଖାବାର୍ ଲାଗି ନି ପଡ଼େ, ଆପଣମାନେ ଇତାକେ ସାଙ୍ଗେ ସାଙ୍ଗେ ଖାଇ ପାରବେ। ତ ଆଜିର ଇ ରେସିପିଟା ଆପଣମାନଙ୍କୁ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରିକରି ବତାବେ। ଯଦି ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ସବସ୍କ୍ରାଇବ୍ କଲା ପରେ ପାଖେ ଥିବା ବେଲ୍ ବଟନ୍ରେ ପ୍ରେସ୍ କରିକରି ଅଲ୍ ଅପସନ୍ରେ କ୍ଲିକ୍ କରିଦେବେ, ଯେନ୍ ଦ୍ୱାରା କି ମୋର୍ ଆଗକେ ଆସୁଥିବା ସବୁ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣମାନେ ଠିକ୍ ଟାଇମ୍ରେ ପାଇପାରବେ।